ଚଣ୍ଡାଳ ସହିକି ଯାଇଥିଲି ବୋଲି, ଏମିତି କି ଦୋଷ ହେଲା ମଣିମା, ଏମିତି କି ଦୋଷ ହେଲା। ବଡ଼ ଦେଉଳରୁ ତଡ଼ି ଦେଉଅଛ, ବଡ଼ ଦେଉଳରୁ ତଡ଼ି ଦେଉଅଛ। ଗରବ ରହିଲେ ହେଲା ମଣିମା, ଗରବ ରହିଲେ ହେଲା। ତ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ଦେଖିପାରୁଛନ୍ ଆପଣମାନଙ୍କର ପ୍ରିୟ ଚ୍ୟାନେଲ ନରେଶ ଅଫିସିଆଲ ଷ୍ଟୁଡିଓକେ। ତ ଆଜି ବହୁତ ଦିନ ହେଲା ଆପଣମାନେ ତାମାନେ ସବୁବେଲେ କମେଣ୍ଟ କରୁଥିଲେ ଯେ ଆମର୍ ଯେତେ ପୁରୁଣା ସଂକୀର୍ତ୍ତନ ମାଧ୍ୟମରେ ଯେନ୍ ଆଜ୍ଞା ଗୁରୁମାନେ ଅଛନ୍, ସେମାନଙ୍କର ନିକେ ଯିବାର୍ ଲାଗି। ଆଜି ଆମର୍ ଷ୍ଟୁଡିଓରେ ଏନ୍ତା ସୁନ୍ଦର ପ୍ରତିଭାଟେ, ଯେ କି ତାମାନେ ଉଚ୍ଚ କୋଟିର ଯେ କଳାକାର, ଯାହାକେ ଆମେ ଆଗ ସେତ୍କି ଟାଇମ୍କେ ଆମର୍ ୟୁଟ୍ୟୁବ୍ ନି ଥାଇ, ଆଉ ଫେସବୁକ୍ ବି ନି ଥାଇ, କୌଣସି ମାଧ୍ୟମରେ ଆମେ ସେତ୍କି ଟାଇମ୍କେ ଦେଖି ନି ପାରୁଥାଇ। ଆଜି ଯେତେବେଲେ ଆଜ୍ଞାଙ୍କୁ ପାଇଛୁଁ ଆମ ଷ୍ଟୁଡିଓରେ, ତ ଚାଲୁନ୍ ଦର୍ଶକ ବନ୍ଧୁ, ତାଙ୍କର ସେ ସୁମଧୁର କଣ୍ଠରୁ ସୁନ୍ଦର ସୁନ୍ଦର ଭଜନ ତ ଶୁଣମା, ତାର୍ ସାଙ୍ଗେ ସାଙ୍ଗେ ଆଜ୍ଞାଙ୍କର ପରିଚୟ ନେମା। ତ ନମସ୍କାର ଆଜ୍ଞା, ଆପଣଙ୍କୁ ବି ବହୁତ ବହୁତ ସ୍ୱାଗତ ହେ ଆମର ନରେଶ ଅଫିସିଆଲ ଷ୍ଟୁଡିଓକେ। ତ ଦର୍ଶକ ବନ୍ଧୁ, ଆଜ୍ଞାଙ୍କୁ ପାଇଛୁଁ ଯେତେବେଲେ ତାଙ୍କର ପରିଚୟ ନେମା, ଆଉ ତାଙ୍କର ଗୁରୁ କିଏ ସେଟା ବି ଜାନମା, ଆଉ କେତେ ବର୍ଷ ହେଲାନ କୀର୍ତ୍ତନ ଜଗତକେ ପାଦ ଦେଲେନ ସେଟା ବି ଜାନମା। ତ ଚାଲୁନ୍ ଡେରି ନି କରିକିରି ଭିଡିଓକେ ଆଗକେ ବଢ଼ାମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆକ୍ଚୁଆଲି ଆମର ସର୍ବପ୍ରଥମେ ତ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଆପଣଙ୍କର ପରିଚୟ ଟିକେ ଦେଇଦେବେ। ସମସ୍ତଙ୍କୁ ମୋର ନମସ୍କାର। ମୁଇଁ ଜୟନ୍ତ କୁମାର ନନ୍ଦ, ଗାଁଟା ମୋର ତୁରା, ବାପା ଈଶ୍ୱର ଚନ୍ଦ୍ର ନନ୍ଦ, ମାଟା ରାମେଶ୍ୱରୀ ନନ୍ଦ। ଆଉ ମୁଇଁ ଅଛେଁ, ମୁଇଁ ମୋର୍ ବିକମ୍ ପରେ ମୁଇଁ ଏବେ ଘରେ, ସର୍ଭିସରେ ଅଛେଁ, ବିଇଓ ଅଫିସରେ ଅଛେଁ ମୁଇଁ ଏବେ। କିନ୍ତୁ ସେଟା ଅଫିସ ଲାଇନଟା ଅଲଗା, କିନ୍ତୁ ସଙ୍ଗୀତ ଲାଇନକେ ଯିମା ବେଲେ ମୁଇଁ ଶାସ୍ତ୍ରୀୟ ସଙ୍ଗୀତ ଯେନ୍ ମୁଇଁ ପଢ଼ବାର୍ ଆରମ୍ଭ କଲି, ମୋର୍ +2 ଯେତେବେଲେ ପଢ଼ଲି, ବରଗଡ଼କେ ଯେତେବେଲେ ମୁଇଁ ପହେଲା ପହେଲା ଗଲି, ସେ ଦିନଠୁ ମୁଇଁ ଗୁରୁ ଖୁଜିକିରି ମୋର୍ ଶାସ୍ତ୍ରୀୟ ସଙ୍ଗୀତକେ ଶିଖବାର୍ ଆରମ୍ଭ କରିଛେଁ। ଆଉ ମୋର୍ ଗୁରୁଶ୍ରୀ ହେଉଛନ୍ କ୍ଷୀରେଶ୍ୱର ମହାନନ୍ଦ, ଯେ କି ମତେ ସଙ୍ଗୀତର ରାସ୍ତାରେ ହାତ୍ ଧରିକିରି ମତେ ବାଟ୍ କଢ଼େଇଛନ୍। ତାର୍ ସାଙ୍ଗେ ସାଙ୍ଗେ ଆଉ ବି ଗୁରୁମାନେ ମୋର୍ ଅଛନ୍, ଯେନ୍ମାନେ କି ମତେ ଗୀତ ମାଧ୍ୟମରେ ଗୀତ ଶିଖେଇକିରି, ଗୀତ ଦେଇକିରି, ଗୀତମାନଙ୍କୁ ବନେଇକିରି ମତେ ଦେଇଛନ୍। ସେ ବି ଗୁରୁମାନେ ଯେନ୍ଟା ଅଛନ୍, ଶ୍ରୀ ଜ୍ଞାନପତି ମହାପାତ୍ର, ଯେନ୍ଟା ସନ୍ତୋଷ ନାୟକ ଅଛନ୍, ତାଙ୍କର୍ ବି ଆମେ ଗୀତମାନେ ଗାଉଛୁଁ, ସେମାନେ ବି ତାଙ୍କର୍ କମ୍ପୋଜିସନ୍ ବି ଆମେ ଶିଖୁଛୁଁ, ଗାଉଛୁଁ। ତ ସେଟା ବି ସେମାନେ ବି ମୋର୍ ପୂଜ୍ୟ ଗୁରୁମାନେ। ଆଉ କୀର୍ତ୍ତନକେ ଯେନ୍ ପାଦ୍ ଦେବାର କଥା କହୁଛନ୍, ଆଫ୍ଟର ମେଟ୍ରିକ୍, ଆମର 94 ମେଟ୍ରିକ୍ ଥିଲା, ମେଟ୍ରିକ୍ ପରେ ପରେ ଯେହେତୁ ପାର୍ଟିଟା ଆଗରୁ ଥିଲା, 93 ସାଲରୁ ତିଆରି କରି ଥିଲା, ମୁଇଁ ନାଇଁ ଯାଉଥାଇ। କିନ୍ତୁ ସେ 94 ମୋର୍ ମେଟ୍ରିକ୍ ସରିଲା ପରେ ମୁଇଁ ପାର୍ଟିକେ ଜଏନ୍ କଲି। ଆଉ ସେ ମୁଇଁ ଗଲା ପରେ ଯେନ୍ ଆଗର ଗାୟକମାନେ ଥିଲେ, ସେମାନେ କୀର୍ତ୍ତନ ଆସବାର ବନ୍ଦ କରିଦେବାର ଲାଗି ମତେ ସେ ପାର୍ଟିକେ ଚଲାବାର ପଡ଼ଲା। ଆଉ ଅନବରତ ସେ 94 ସାଲରୁ ଇ ପାର୍ଟିକେ ଚଲେଇ ଆସୁଛେ। ବହୁତ ସୁନ୍ଦର। ସତେ ଆଜ୍ଞାଙ୍କର ସେ ତାମାନେ ବାଇଟ୍ ଶୁଣିକିରି ଆମେ ବି ବହୁତ ବହୁତ ତାମାନେ ଖୁସ୍ ହେଇଗଲୁ ଯେ ଏତ୍କି ବର୍ଷ ଦୀର୍ଘ ଧରିକିରି ପାର୍ଟିକେ ବଞ୍ଚେଇକିରି ରଖବାରଟା ଆଉ ସେ ଭଗବାନଙ୍କର ନାମ ପ୍ରଚାର ପ୍ରସାର କରବାରଟା ବହୁତ ବଡ଼ଟେ କଥା ଏ। ତ ଆଜି ସର୍ଭିସରେ ଆଜ୍ଞା ଥାଇକିରି ବି ଆଜି ପର୍ଯ୍ୟନ୍ତ ଭଗବାନଙ୍କର ସେ ପାଦପଦ୍ମ ଚରଣ ତଲେ ସମର୍ପିତ ଅଛନ୍, ସେଟା ଗୋଟେ ବହୁତ ବଡ଼ କଥାଟେ। ତ ଆକ୍ଚୁଆଲି ଆପଣଙ୍କର ପରିବାରରେ ଆଉ କିଏ କିଏ ଅଛନ୍, ସେଟା ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଜାନବାର ଲାଗି ଚାହୁଁଛୁ। ପରିବାରରେ ବୋଇଲେ ମା, ବାପା, ଭାଇ, ଭାଉଜ ଅଛନ୍, ସାନ ଭାଇ ବି ଅଛେ। ଆଉ ଏବେ ୟୁଟ୍ୟୁବରେ ବହୁତ ଭାଇରାଲ ହଉଛେ, ଆମର ସାଙ୍ଗେ ତ କମ୍ ନାଚସି, ବାକି ଅଲଗା ପାର୍ଟି ମାନଙ୍କୁ ବି ନାଚୁଛେ, ସେ ଧାରା ମାନଙ୍କୁ ବି ଯାଉଛେ, ସଚିନ ବୋଲିକିରି। ସେ ପ୍ରାୟ ସେ ଇହାଦେ ଭାଇରାଲ ହେଇଗଲାନ ତାର, ଆମେ ଦେଖୁଛୁ ଯେନ୍ ଭିଡିଓ ମାନେ, ଲୋକମାନେ ବି କହୁଛନ୍। ଆଉ ସେଇଟା ମୋର ପୁତୁରା ଅଛି। ଆଉ ବାକି ଯେନ୍ ଆମେ ତିନିଟା ଭଉଣୀ ଆମେ ଥିଲେ, ଅଲରେଡି ଗଟ୍ ମ୍ୟାରେଡ୍, ହଁ, ସେମାନେ ମ୍ୟାରେଡ୍ ହେଇସାରିଛନ୍। ଆଉ ମୁଇଁ ଅଛେ, ମୋର ଭାଇ ଅଛନ୍, ବଡ଼ ଭାଇ ଅଛନ୍। ବହୁତ ସୁନ୍ଦର କଥା ହେ। ଆଉ ବହୁତ ବିଗ୍ ଫ୍ୟାମିଲିଟେ ହେ। ହଁ, ବହୁତ ବଡ଼। ସେଟା ବହୁତ ସୁନ୍ଦର ଲାଗଲା। ବହୁତ ବଡ଼ ପରିବାର। ଆଉ ସମସ୍ତେ କୀର୍ତ୍ତନକେ ଭଲ ପାଇବାର ପରିବାର। ଆଜ୍ଞା। ଆମର୍ ପରିବାର ସମସ୍ତ ସଦସ୍ୟ ଯେତ୍କି ବି ଅଛୁଁ, ସମସ୍ତେ କୀର୍ତ୍ତନକେ ଭଲ ପାଏସନ୍। ସେଟା ମେନ୍ କଥା, ମତେ ସେଟା ବେଶୀ ତାକତ ଦେସି ସେ ଜିନିଷଟା। ଯଦି ମତେ କୀର୍ତ୍ତନକେ ଅପୋଜ କରୁଥିତେ ବେଲେ ମୁଇଁ ହୁଏତ ଏତ୍କି ଦିନ ପାର୍ଟି ପହଞ୍ଚି ନାଇଁ ପାରତି କିମ୍ବା ମୁଇଁ ପାର୍ଟିରେ ବି ନାଇଁ ଥିତି। ସେମାନେ ସମସ୍ତେ ଭଲ ପାଉଛନ୍ ବୋଲି ମୁଇଁ ଆଜକା ପାର୍ଟିରେ ଅଛେ। ତ ସାର୍, ଆକ୍ଚୁଆଲି ଯେତେବେଲେ ଦୀର୍ଘ 34-35 ବର୍ଷ ହେଲା କୀର୍ତ୍ତନ କରବାର୍ ଆଜ୍ଞାଙ୍କର, ତ ସାର୍, କିଏ ନା କିଏ ଗୁଟେ ତ ପ୍ରେରଣା ଦେଇଥିବେ। ହଁ, ପ୍ରେରଣା ବେଲେ ଆମର୍ ଗାଁଟା ଗୁଟେ ମୋର୍ ଲାଗି ପ୍ରେରଣା ଆକ୍ଚୁଆଲି। ଆମର୍ ଗାଁରେ ପାଞ୍ଚ ପାର୍ଟି ଥିଲେ। ଆମେ ଯେତେବେଳେ କୀର୍ତ୍ତନ ଆରମ୍ଭ କରବାର୍ ଆଗରୁ ଆମର୍ ଗାଁରେ ଆଉ ଚାରି ପାର୍ଟି ଥିଲେ। ତ ସେମାନେ କାଁ ହୁଏ, ପ୍ରତି ରବିବାର ରବିବାରକେ ସେମାନେ ନଗର କୀର୍ତ୍ତନ ହୁଏ। ମାନେ ଏଜ୍ ଲାଇକ୍ ଗୁଟେ ବୃନ୍ଦାବନ ଭଳିଆ ଲାଗେ ଆମର୍ ଗାଁଟା। ମାନେ ସନ୍ଧ୍ୟା ହେଇବା ମାନେ ରବିବାର ଦିନ ସନ୍ଧ୍ୟା ହେଲା ମାନେ ସମସ୍ତେ ନଗର କରିବେ, ନଗର କୀର୍ତ୍ତନ। ତ ଆମେ ଯେନ୍ ଗୁରୁଜୀ, ଗାଁରେ ଗୁରୁଜୀ ଯେନ୍ଟା ଥିଲେ, ପୂଜାରୀ ଆଜ୍ଞା ଯେନ୍ଟା ଥିଲେ, ବହୁତ ପ୍ରଚଳିତ ଗାୟକୱାନ, ସେ ସବୁ ଓଡ଼ିଶା ସାରା ସେ ବୁଲିଛନ୍। ତ ସେ ତାଙ୍କର ପାର୍ଟି ସାଙ୍ଗେ ସାଙ୍ଗେ ଆଉ ତିନି ପାର୍ଟି ଥିଲେ। ତ ପ୍ରତି ରବିବାର ତାଙ୍କର ନଗର ହେବା ଗାଁରେ। ତ ଆମର ପିଲାମାନେ ବି ଦେଖନ୍, ନଗର ଦେଖନ୍, ମାନେ ଇ ପିଲାମାନେ ହିଁ ପହେଲା ଉତ୍ସାହିତ ହେଲେ କି ଆମେ ବି ହେନ୍ତା ପାର୍ଟି ହେତା, ଆମେ ବି ହେନ୍ତା ନଗରଟେ କରତା। ତ ସାର୍, ଘରର ସଦସ୍ୟ ଯେନ୍ ଥିଲେ ମା ବାପା, ହଁ, ସେମାନେ କିଛି ତାମାନେ କିଛି ପ୍ରେରଣା ଦେଇଥିଲେ? ପ୍ରେରଣା ବେଲେ ଦେଖୁନ୍, ମାଟା ଗୁଟେ, ମାନେ ଗୁଟେ ବହୁତ ବଡ଼ ପଣ୍ଡିତର ଝିଅଟେ। ଆଜ୍ଞା। ମୋର ଅଜାଟା ବହୁତ ବଡ଼ ପଣ୍ଡିତଟେ। ଆଉ ମାନେ ଅଜାଟା ଆମର ପାଲା ଛାଡ଼ିକି ବାକି ସବୁ କରିଛନ୍। ଦାସକାଠିଆ ହେଲା, ନାଟକ ହେଲା, କୀର୍ତ୍ତନ ହେଲା, ସବୁ କରିଛନ୍। ସେନ୍ତା ଘରର ଝିଅଟେ ମୋର ମା। ତ ମୋର ମାର ବି ପ୍ରେରଣା ରହିଛେ, ବାପା ବି ଆମର ଭଗବତ ଲାଇନର ଲୋକ ଆନ୍ ସେ। ବେଲେ କୀର୍ତ୍ତନ ମେନ୍ କଥା ଅପୋଜ ନାଇଁ କରି, ଯଦି ପ୍ରେରଣା, କର ବୋଲି ନାଇଁ କହି, ଫିର୍ ବି ନାଇଁ କର ବୋଲି ନାଇଁ କହିବି। ଆଚ୍ଛା। ହେଲା, ବେଲେ ଯେତେବେଳେ ପାର୍ଟି, ଭଗବାନଙ୍କର ନାମ। ହଁ, ସେମାନେ ସବୁ ଭଲ୍ ଚାହିଁଛନ୍ ସେମାନେ। ଆଉ ସେମାନେ ଚାହିଁଛନ୍ କି କୀର୍ତ୍ତନଟା ଗୋଟେ ଭଲ୍ ଜିନିଷ୍ ଏ, କେନ୍ସି ଖରାପ ଜିନିଷ୍ ନୁହେଁ, କଲେ ବି ଚଲବା, ଏଇଟା କରବାର କଥା ବୋଲି ତାଙ୍କୁ ବି ଲାଗିଛେ। ଆଉ ଏମାନେ ଯେତେବେଳେ ପାର୍ଟି ପଲେଇଛନ୍। ବହୁତ ସୁନ୍ଦର କଥା ଏ। ସତେ ଏବେ ଗାଁ ଗଣ୍ଡା ମାନକୁ ଯେନ୍ କୀର୍ତ୍ତନ ପାର୍ଟି ହଜି ଯାଉଛେ, କାଁ ହେଲା ଯେ ହଜି ଯାଉଛେ, ସେଟା ତ ସେ ଭଗବାନକୁ ଜଣା। ଆଜିକାଲି ଡେଟ୍ରେ ଯେନ୍ କୀର୍ତ୍ତନ ବି ହଉଛେ ଆଜ୍ଞା, ତ ଆକ୍ଚୁଆଲି ସେଥିର୍ ଭିତରେ କିଛି ଗୁଟେ ମେସେଜ କାଣା କହେବେ, ଆଜିକାଲି ସମାଜରେ ଯେନ୍ କୀର୍ତ୍ତନଟା ଚାଲିଛେ? କୀର୍ତ୍ତନ ଦେଖୁନ୍, ସମୟ ଉପରେ ସବୁ ଏ। ଆମେ ଯେନ୍କେ ଯିମା, ସେ ହିସାବେ ଚଲବା ପଡ଼ବା। ଯେନ୍ତାକି ଆମେ ଗୁଟେ ଜାଗାରୁ ଗୁଟେ ଜାଗା ଯାଉଛୁଁ, ବା ତାର୍ ପ୍ରଥା ମାନମା, ତାର୍ ଜାଗା ବଦଲିଲେ ଭାଷା ବଦଲିବା, ଢାଞ୍ଚା ବଦଲିବା, ବେଶ ବଦଲିବା। ହେନ୍ତା ଇହାଦେ କାଁ ଅଛେ, ସେ ଗୁଟେ ଦରଟେ ଚାଲିଥିଲା, ଗୁଟେ ଆଘ ବଙ୍ଗାଳୀ କୀର୍ତ୍ତନ ଚାଲିଥିଲା, ତାପରେ ମଝି ଲାଇନ କୀର୍ତ୍ତନ ମାନେ କଲେ, ଉଦଣ୍ଡ କୀର୍ତ୍ତନ ମାନେ କଲେ। ଇହାଦେ ଜମାନା କହୁଛେ କି ଏଇଟା କୀର୍ତ୍ତନ କର, ଲୋକ୍ ବି ଚାହୁଁଛନ୍ କେନ୍ତା ହଉ ବୋଲିକିରି। ଲୋକ୍ ନାଇଁ ଚାହୁଁଥିଲେ କୀର୍ତ୍ତନ ମାନେ କେନ୍ କରତେ? ଅଡିଏନ୍ସ ବି, ମାନେ ଆମେ ଯେହେତୁ ଦର୍ଶକକେ ଭଗବାନ ମାନସୁଁ, କଳାକାରର ମୁଖ୍ୟ ଭଗବାନ ହଉଛେ ଦର୍ଶକ। ଦର୍ଶକ ଭଗବାନ ଯେନ୍ଟା ଚାହିଁବେ, ସେଟା ବି ତାଙ୍କର ଫୁଲଫିଲ୍ କରା ପଡୁଛେ ତାଙ୍କର ଡିମାଣ୍ଡକେ। ତ ତାଙ୍କର ହିସାବରେ ଇହାଦେ ପାର୍ଟି ମାନେ ଚାଲିଛେ, କୀର୍ତ୍ତନ ମାନେ ଚାଲିଛେ। ବାକି ମୁଇଁ ଏତିକି କହେମି କି ତାମାନେ ଯଦି କୀର୍ତ୍ତନ ଆଏ ସେଟା ବେଲେ କୀର୍ତ୍ତନ ହେଇକି ରହୁ, ତାମାନେ ଅଲଗା ଜିନିଷ ଢୁକି ଯାଉ ସେନକେ, ଯେନ୍ତା କି ତାମାନେ ଅଲଗା ଜିନିଷ ଢୁକି ଯାଉଛେ ସେନକେ, ଆମେ ତାର୍ ନାଁ କିନ୍ତୁ କୀର୍ତ୍ତନ ବୋଲି ଦଉଛୁଁ। ସେଟା ଟିକେ ହେଲେ କୀର୍ତ୍ତନର ସେ ଭାରସାମ୍ୟଟା କମିଯିବା। ତ ବହୁତ ସୁନ୍ଦର ଗୁଟେ ଆମର କୀର୍ତ୍ତନ, ଆମର କଳାକାର ସମାଜ ଆର୍ କୀର୍ତ୍ତନ ଜଗତର ସମାଜ ଲାଗି ବହୁତ ସୁନ୍ଦର ମେସେଜଟେ ଦେଲେ ଆଜ୍ଞା। ତ ଚାଲୁନ୍ ଦର୍ଶକ ବନ୍ଧୁ, ତାଙ୍କର ସେ ସୁମଧୁର କଣ୍ଠରୁ ଗୁଟେ ସୁନ୍ଦର ଭଜନଟେ ଶୁଣମା। କମ୍ପୋଜିସନଟେ ବହୁତ ସୁନ୍ଦର ଗୀତଟେ, ଶୁଣଲା ପରେ ମତେ ଭଲ ଲାଗଲା। ଆମେ ବି ଟିକେ ଶିଖୁଛୁଁ ଗାଇବାର୍‌କେ ସେଟା। କି ମାୟା ରଚିଲା ବିଧିର ବିଧାନ, ଅଯୋଧ୍ୟା ନଗରୀ ହେଲା ଶ୍ରୀହୀନ, ରାଜା ଦଶରଥ ଆଖିରୁ ଝରିଲା, ରାଜା ଦଶରଥ ଆଖିରୁ ଝରିଲା ଅସରା ଲୁହ। ରାମ ଯିବେ ବନବାସ, ଓ ରାମ ଯିବେ ବନବାସ। ଏ ମାୟା ବନ୍ଧନ ମମତାର ଘର, ସକାଳକୁ ହେବ ଚୂନା, ରାଜପ୍ରାସାଦକୁ ଭୁଲି ଯିବେ ପ୍ରଭୁ, ଆଉ ନଥିବ ଠିକଣା। ମା ମା ଡାକ କିଏ ସେ ଶୁଣିବ, ପଣତ କାନିରେ ଲୁହ କେ ପୋଛିବ। କିଏ ସେ ବୁଝିବ, କିଏ ସେ ବୁଝିବ, ଲାଗିଲେ ଭୋକ। ରାମ ଯିବେ ବନବାସ, ଓ ରାମ ଯିବେ ବନବାସ। ତ ଦର୍ଶକ ବନ୍ଧୁ, ଏବେ ତ ସମୟ ହେଇଯାଇଛି, ନେକ୍ସଟ ଏପିସୋଡରେ ଆଜ୍ଞାକୁ ଫେର୍ ଭେଟମା, ଆଉ ତାଙ୍କର ସେ ସୁମଧୁର କଣ୍ଠରୁ ସୁନ୍ଦର ସୁନ୍ଦର ଭଜନ ଫେର୍ ଶୁଣମା। ତ ସେତେବେଲେ ପର୍ଯ୍ୟନ୍ତ ଆମକୁ ବିଦାୟ ଦିଅନ୍ତୁ। ଜୁହାର।